ଦେଖ ଇ ସକ୍ସ କେ କେନ୍ତା, ସକ୍ସ କେନେ ତୁଇ ରେ? ମଦ କେତେ ପିସୁ ଟେ କହିଦେ, କହିଦେ ଟିକେ। ବୁଢ଼ା ସାହେବ ଏନ୍ତା ଖଟେ। ତ hello guys, welcome to new vlog। ମୋର ନ୍ୟୁ ଭ୍ଲଗ୍ କେ ଆପଣମାନକୁ ଫେର୍ ଥରେ ସ୍ୱାଗତ। ଆଉ ଆଜିର ଭ୍ଲଗ୍ ଟା ଟିକେ ଇଣ୍ଟରେଷ୍ଟିଂ। ବାଇଗନ୍। ମୋର ଗ୍ରାମାର ଟିକେ ଫେଲ୍ ଫାଲ୍ ଟିକେ ହେଇଯାସି ଭୁଲ୍ ଭାଲ୍, ତ ଇଣ୍ଟରେଷ୍ଟିଂ ହେବା। ଆଉ ଖରା ଦିନ ବି ଆଲାନ, ଝାଲ ବହୁତ ଟିକେ ଦଉଛେ, ମାନେ ଏଟା ଯୋଉ ମାର୍ଚ୍ଚ ଚାଲିଛେ, ମାର୍ଚ୍ଚ ପହେଲା ବୋଲେ। କେତେ ତାରିଖ ଆଜି ରେ? 16 କି 17 ଆଜ୍। ତ ଝାଲ ଫାଲ ବି ଦଉଛେ ସାଲା, କୁଲର ଫୁଲର ପଙ୍ଖା ଅଛି, ଏଟା ନା କି କିଛି କାମ କାନି। ଆଉ କେନ୍ତା ଜବଡ଼ା ଭିତରେ ଗୋଟେ ଏଟା ଶୁଇଛେ ଦେଖ, ଏଟା କି ପୋଡ଼ ସାଲା ବୁଢ଼ା ପୋଡ଼ ଏଟା। ଦେଖ ଇ ସକ୍ସ କେ କେନ୍ତା, ସକ୍ସ କେନେ ତୁଇ ରେ? କେନ୍ତା ଶୁଇଛେ ଦେଖ, ଗୋଡ଼ ହାତ ଫେଲେଇ କରି, ପେଟ ପୁରେ କରି। ଖାଇସି ଆର୍ ଶୁଇସି, ବୁଲସି ଆର୍ ନାଚସି, ଦେଖସି। ମୋର୍ ଗୁଟେ ଭଲ୍ ଲୋକ୍ ନାଇସେ। ଦେଖ, ତାରଟା ସେ ନିଜେ କହି ଦଉଛେ। ମୁଇଁ କାଣା କହିଲି? ମୁଇଁ କିଛି ନାଇଁ କହି, ଦେଖଲ। ମୋର୍ ଭଲ୍ ଲୋକ୍ ନାଇସେ ଆର୍ ମଦ ଖୁବ୍ ପିଇସି। ମଦ କେତେ ପିସୁ ଟେ କହିଦେ, କହିଦେ ଟିକେ। ଢେର୍ ଭଣା ମୋବାଇଲ ଦେଖସି। ଢେର୍ ମତୁଆଲ, ଭଲ୍ ଲୋକ୍। ମୋବାଇଲ ଦେଖବାର ମୋର୍ କାମ ବଲ୍। ମୋବାଇଲ ଦେଖବାର ମୋର୍ କାମ। ମୁଁ ଟିକେ ବଡ଼ ଚିନ୍ତାରେ ପଡ଼ି ଯାଇଛେଁ। ଆଉ ଇଟା ତ ଦେଖି ପାରୁଥିବ ଝୁରି ମାରବାଟା, ଇଟା ଝୁରି ବି ମାରି ଯାସି। ମୁଇଁ ଗୋଟେ ଘୋର ଚିନ୍ତାରେ ଗୋଟେ ପଡ଼ି ଯାଇଛେଁ। ଗୋଟେ ଇଟା ହେଇଗଲେ, ମାନେ ଗୋଟେ ଭଲ୍ ଲୋକ୍ ନାଇଁ, ମୋ ଭାର ଭଲ୍ ଲୋକ୍, ଖୁବ୍ ଖରାପ ଲୋକ୍। କେନ୍ତା ଉଣ୍ଡୁଛେ ଦେଖୁଛ ତ, ବୁଢ଼ା ସାହେବ ଏନ୍ତା ଖଟେ, ଖଟ୍ ବି ସାଜିଛେ ଏକଦମ୍, ଏକଦମ୍ ପଲଙ୍ଗ ଏଡ଼େଟା ଗୁଟେ।